ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ 5:10 ହେଇଛେ, ଆଉ ପୁରାପୁରି ଉଜାଲା ହେଇଗଲାନ। ଯେହେତୁ ଆଜି ବର୍ଷା ପାଗ ନି କରବାର୍, ସେଥିର୍ ଲାଗି ପୁରାପୁରି ଖରା ହେବା ହେବା ଲାଗୁଛେ। ଆଉ ସବୁଆଡ଼େ ଦେଖୁନ୍ ଉଜାଲା ହେଇଗଲାନ। ଏଇ ଟାଇମ୍ରେ ଚାଲି ବି ଯିବାର କଥା। ଆଜି ମୋର୍ ନିଦ୍ ଜଲ୍ଦି ଭାଙ୍ଗିଗଲା, ବେଲେ ମୁଇଁ ଏଇଟା ଉଠି ପଡ଼ଲିନ। ଆଉ ହେଟା ଇଶାର ଜଲଖିଆ ବି ବନେଇ ଦଉଥିଲି, ବେଲେ 5:15, 5:10 ଆଡ଼େ ହେଲାନ। ଆଉ ଫୁଲ୍ ମାନେ ଦେଖୁନ୍ ଫୁଟଲାନ ସବୁ, ବର୍ଷା ଟିକେ ହେଲା କି। ଆମର୍ କଦଲୀ ଗଛ୍। କାଲି ଗୁଟେ ଲାଲଟା ଫୁଟିଥିଲା, ପୂଜା କରିଦେଲେ ବୋଧେ ତୁଲିକରି। ଆଉ ସିଆଡ଼େ ରିସା ବି ଆଜି ଉଠଲାନ। ଆଜି ଘର ଯାକର ଲୋକ୍ ଆମେ ସମସ୍ତେ ସକାଲୁ ଉଠି ସାଇଲୁନ। ଆଉ ଧନିଆ ଗଛ୍ ଦେଖୁନ୍, ଧନିଆ ଗଛ୍ ଯେନ୍ ଜଗେଇଥିଲି ହେଦିନେ, ହେଟା ମାନେ ବଞ୍ଚିଗଲା, ଯାହା ହଉ ବର୍ଷା ହଉଛେ ବୋଲିକରି ବଞ୍ଚିଗଲା। ଆଜି ନିକେ ମା ଘରେ ଆସୁଛନ୍ ଆଉ ଆପଣମାନଙ୍କୁ ଏତକର୍ ଭଲ୍ ଭଲ୍ ଭିଡ଼ିଓ ଦେଖବାକେ ମିଲବା, ଯେନ୍ତା କି ଆପଣମାନେ ବହୁତ ୱେଟ୍ କରିଥିଲେ ମା ଘର୍ ଭିଡ଼ିଓ, ସୁଭିର୍ ଭିଡ଼ିଓ ଦେଖବାର୍ ଲାଗି। ଆଜି ଆସୁଛନ୍ ବାହାରି, ବୋଇଲେ ଇହାଦେ ବାହାରୁଥିବେ ନ, ଆଜି 3 ବଜେ ତକ୍ ତ ପହଞ୍ଚି ଯିବେ। ଆଉ ଆଜି ନିକେ ଆମର୍ ଘିନା ବିକା ଥିଲା, ବେଲେ ସୁଭିର ଲାଗି ପାଟ ଘିନବାର୍ ଅଛେ, ହଲ୍ଦି ଶାଢ଼ୀ ଘିନବାର୍ ଅଛେ, କେତେ କାଣା ଘିନବାର୍ ଅଛେ। ଆଉ ଇଟା ଦେଖୁନ୍, ଇଟା ନିକେ ପୁରୀ କରିଦେଇଛେ, ଗରମା ଗରମ ପୁରୀ। 5:30 ହେଲାନ, ଜଲ୍ଦି ଟିକେ କରିଦେଲି, ବାକି ଝୁମରା ନି ଲାଗୁଥାଏ, କାଁ କରମି ବୋଇଲି, ସାରିଦେସି ବୋଇଲି, ଆଉ ଶୁଇ ଟିକେ ପଡ଼ମି ଯାଉଛେ। ଆଉ ଏଇଟା ପନିର ଭର୍ତ୍ତା, ରାତିରଟା ଥିଲା ଏଇଟା, ଜଷ୍ଟ ଖାଲି ଗରମ କରିଦେଲି, ମସଲା ଟିକେ ଆଉ ମିର୍ଚା, ଆଉ ଟିକେ ସ୍ପାଇସି ଖାଏସି, ଟିକେ ଚଟପଟା ଇସା, ବେଲେ ଏଇଟା ଆଉ ଟିକେ ଗରମ କରି କୁରା କରି ଏଇଟା ଟିଫିନରେ ଭରି ଦଉଛେ, ଆଉ ତାହାକେ ଉଠାମି ଯାଉଛେ ନ। ଇହାଦେ 6 ବି ବାଜବା, ମାନେ 5:30 ନ ହେଇଛେ ଏତେବେଲୁ। ଆଉ ମହାରାଣୀ ଆମର୍ ଭିତରେ ତ ଦେଖୁଛନ୍ ମୋବାଇଲ। ହ୍ୟାଲୋ ଫ୍ରେଣ୍ଡସ୍, ଇହାଦେ 10 ବାଜଲାନ, ଆଉ ଶୁଇ ପଡ଼ିଥିଲୁ ଦୁଇ ମା ଝି। ତ 8 ବଜେ ତକ୍ ମୋବାଇଲ ଦେଖଲା, ଖାଇଲା ପିଇଲା, ଫେର୍ ଶୁଇଛେ ତାଲି, ନି ଉଠବାର୍ ତାଲି। ଆଉ ମୁଇଁ ତ ହେଟା ଉଠି ଉଠା କରି ଗଧା ଗୁଧି କରିକିରି, ଇଟା ମୋବାଇଲ ଦେଖୁଥିଲି। ରାନ୍ଧି ଯିବାର ଅଛେ ଇହାଦେ। ତାକେ ଉଠାମି କି ଶୁଇଥିବା ଯେ କିଛି ଭାବି ନି ପାରବାର୍। ତାର୍ ବାପା ଅଛନ୍ ତାଲି, ହେଟା ପୂଜା କରୁଛନ୍ ଗାଧି କରି, ଇଶା ଗଲାନ ସ୍କୁଲ। ଆଉ ହେଟା ତ ସକାଲେ ପୁରୀ ଆଉ ରାତିର୍ ପନିର୍ ଥିଲା, ତ ସେଟା ତାହାକେ ମୁଇଁ ଆଜି ଟିଫିନ୍ ଦେଇଛେଁ। ଆଉ ହେଟା ଜଲ୍ଦି ବନେଇ ବୁନା ଦେଲି, ଆର୍ ମୁଇଁ ପୁରାପୁରି 6 ବଜେ ଆଡ଼େ ଶୁଇ ପଡ଼ଲି। ଆଉ ନିକେ 6ରୁ 8 ବଜେ ତକ୍ ଶୁଇ ପଡ଼ଲି ଆରାମସେ। ତାପରେ ଉଠଲି, ଗାଧି ଗୁଧା କରି ହେତେବେଲୁ ମୋବାଇଲ ଦେଖୁଛେଁ। ଆଉ ଆମର୍ ମହାରାଣୀ ଶୁଇଛନ୍ ତାଲି। ଆଉ ଇଟା ଦେଖୁନ୍, ପୁଆଲ୍ ଛତି ଆନିଛନ୍। ଆଉ ଆଜି ସକାଲୁ ସକାଲୁ ନିକେ ଆୟୁଷ ଆଉ ନାନୀ କରି ରାଉରକେଲା ପଲାଲେ। ଆଉ ସେମାନେ କେତେ 7-8 ଦିନ ରହେବେ, ଇହାଦେ ଆଏବେ। ଆଉ ଇଟା ମୁଇଁ ରନ୍ଧା ବଢ଼ା ମୋର୍ ଷ୍ଟାର୍ଟ କରିଦେଲିନ। ଆଉ ଇଟା ପୁଆଲ୍ ଛତି ଇଟା ତରକାରୀ। ଆଉ ଇମାନେ ଫେର୍ ହେଟା ଫେର୍ ମନ୍ଦିରେ ଖାଏବେ କି କାଣା କେ ଜାନେ, ଯେହେତୁ ରଥଯାତ୍ରା ଇନେ ଆମର୍ କ୍ଲବ୍ ଠାନେ ମହାପ୍ରଭୁ ଅଛନ୍, ଡେଲି ଭୋଗ ଦିଆ ହଉଛେ। ତ ରାନ୍ଧି ଦେଇଛେଁ ବେଶୀ ବେଶୀ। ଆଉ ଏଇଟା ଭାତ୍, ଦାଏଲ୍ ହେଲାନ, ଜହ୍ନି ସତଲା ହେଲାନ, ଇଆଡ଼େ ଏଇଟା କୁଲେର୍ ଶାଗ୍ ସିଝେଇଛେଁ। ଆଉ ଲାଷ୍ଟ ଏଇଟା ଆଲୁ ଆଉ ପୁଟଲ୍ ଚିପ୍ସ ଟିକେ ବନାଲି। ଆଉ ସବୁ ରନ୍ଧା ବଢ଼ା ସରଲାନ ଦେଖୁନ୍। ଆଉ ଅଧା ଆଲୁ ତ ନେଇକରି ରିସା ଖାଇ ବି ସାରଲାନ। ଖାନା ପିନା ଟିକେ ଦେଇକରି ମୋବାଇଲ ଦେଇଦେଲେ ନିକେ ଚୁପଚାପ ବସିକରି ଖାଉଥିସି ଆର୍ ଦେଖୁଥିସି। ନିହେଲେ ନିକେ ଏନ୍ତା ଉତ୍ପାତ ହେବା ଯେ ମୁଇଁ ପୁରା ରାନ୍ଧ୍ମି ବାଢ଼୍ମି କି ଦେଖ୍ମି। ଆଉ ମା ବାପା ବି ହେତାକେ ସମ୍ଭାଲି ନି ପାରନ୍। ଆଉ ଘର୍ ଦୁଆର ଅବସ୍ଥା କେନ୍ତା କରିଛେ ଦେଖୁନ୍। ଏଇଟା ବାପା ନିକେ ଖାଇ ବି ବସଲେନ, ଏଇଟା 12:30, 1 ପାଖାପାଖି ହେଲାନ। ତାପରେ ଏଇଟା ଘର୍ ଦୁଆର ସବୁ ସଂକଲି କରି ଫେର୍ ଉପରକେ ଯିମି। ଆଉ ସେଟାକେ ଫେର୍ ଗୁଧା ଖୁଆ କରବାର ଅଛେ, ଇସା ଆଉଥିବାନ ସିଆଡ଼େ ଫେର୍। ଆଉ ଇଆଡ଼େ ଏଇଟା ଦେଖୁନ୍, ବାହାରେ ଗୁଟେ ଉତ୍ପାତ ହଉଛେ, ବେଲେ ଟିକେ ମେଲା ପାଇଲେ ନିକେ ଗେଟ୍ ବାହାରକେ ପଲାସି, ନିହେଲେ ହେନେ ପାଏନ୍ ଖେଲସି, ଏନ୍ତା ଏକା କରସି। ହେଥିର୍ ଲାଗି ତାକେ ପୁରାପୁରି ଦେଖୁଥିଲେ ଯାଇକିରି ଯେହୁ ଜଣେ, ରନ୍ଧା ବଢ଼ାଟା ପୁରା ମୁସ୍କିଲ୍ ହେଇଯାଉଛେ ଇହାଦେ। ଆଉ ଉପରକେ କେତେବେଲେ ଚଢ଼ିକରି ପଲେଇଯିବା, ପଛଆଡ଼ୁ କେତେବେଲେ କ୍ରିଷ୍ଣା ଘରକେ ପଲେଇଯିବା, ତା ନିହେଲେ ସାମ୍ନା ଆଉ ଗେଟ୍ ଯଦି ଖୁଲା ଥିବା ବେଲେ ସିଆଡ଼ୁ ସେ କ୍ରିଷ୍ଣା ଘରକେ ପଲାବା ବେଲେ ନିକେ ଏତେ ଟେନସନ୍ ଯଦି କହୁନ ପୁରା। ଆଉ ଏଇଟା ତାକେ ସବୁ ଭର୍ ବୋଲୁଥିଲି, ତାର୍ ଜିନିଷ୍ ପତର୍ ଯାହା ସବୁ ଖେଲୁଥିଲା। ଆଉ ଇହାଦେ ଖାଇବାର୍ ପିଇବାର୍ ଟାଇମ୍, ଆଉ ରିଶାକେ ଟିକେ ଥଣ୍ଡା ହେଲା ଭଳିଆ ଲାଗଲା ଯେ ତାହାକେ ମୁଇଁ ଗୁଧା ଗୁଧି କିଛି ନି କରି, ଖାଇ ପିଇ ସାରୁ ଆର୍ ଭଲସେ ଫେର୍ ପୁଛା ପୁଛି କରିଦେମି ଆର୍ ଡ୍ରେସ୍ ଚେଞ୍ଜ କରିଦେମି ବୋଇଲି। ଆଉ ଦୁଇ ମା ଝି ଖାଉଛୁଁ, ଇଶା ନି ଆଇବାର୍ ତାଲି। ଆଉ ଏଇଟା ତାହାକେ ଦେଖୁନ୍, ସୁଖା ଭାତ୍ ଖାଇମି ବୋଇଲା, ସୁଖା ଭାତ୍, ଆଲୁ ଭୁଜା ଦେଇଛେଁ ହେଟା, ଆରୁ ହେଟା ସୁଖା ଭାତ୍ ଖାଉଛେ। ଆଉ ଇଆଡ଼େ ମୁଇଁ ଭାତ୍ ଆଉ ଦାଏଲ୍ ନି ଆନିନ, ଆଉ ପୁଆଲ୍ ଛତି ହେଲେ ଦାଏଲ୍ କାଁ ଭଲ୍ ଲାଗ୍ସି, ଲେମ୍ବୁ ଝୋଲ୍ କରିଛେଁ, ଆଉ ଭଜା, ଶାଗ୍ ଆଉ ଛତି ତରକାରୀ। ତ ଏଇଟା ଆଜି ପୁରା ମସ୍ତ ଖାନା। ପୁଆଲ୍ ଛତି ଇହାଦେ ବହୁତ୍ ଟେ ମିଲଲାନ। ଆଉ ମା ଘରେ ଏଇଟା ଆସିଗଲେନ, ଆଉ ଆମର୍ ଘର୍ ଆଡୁ ଯିମୁ ବୋଇଲେ, ବେଲେ ଇଶା ଦେଖମି ବୋଲୁଥିଲା, ବେଲେ ବାବୁକେ। ଆଉ 4-6 ମାସ୍ ହେଇଗଲାନ, 6 ମାସ୍ ଆଗରୁ ଦେଖିଥିଲୁ କେଡ଼େ ଥିଲା, ଇହାଦେ କେଡ଼େ ବଢ଼ି ଯିବାନ। ଆଉ ଏଇଟା ତଲକେ ଏଇଟା ଉତରି କରି ଏଇଟା ଇଶା ରିଶା ଆସଲେନ। ହେରେ। ଆଜମା। ହେରେ। ହ୍ୟାଲୋ। କେନ୍ତା ହସୁଛେ ଦେଖ। ବାଏ କରିଦେ, ମାମାକେ ବାଏ କରିଦେ। ନାଇଁ, ନାଇଁ, ତମକେ ଯୋ ମୋର୍ ସାଙ୍ଗେ ଯିବା, ପଛେ ଯିବା। ଆସ, ଆସ ଧନ। ଯିବୁ, ଯିବୁ, ଦିଦି ବୋଲ। ଦିଦି, ଦିଦି, ଦିଦି। କାଁ କରବା, ହେନେ ଉତ୍ପାତ ହେବା, ତମେ ଇହାଦେ ଗଧା ପଧା କେତେ ସଫା ସୁତର ଘର ଦୁଆର କରବ ଯେ। ପଛେ ଯିମୁ ନା ଘଣ୍ଟେ ଛାଡ଼ିକରି। ଇ ଟିଉସନରୁ 5 ବଜେ ଯିବା। ବାବୁ, ବାବୁ। ଆସ। ବାପା କାହିଁ ଗଲା? ବାପା, ବାପା କାହିଁ ଗଲା? ବାପା କାହିଁ ଗଲା ରେ? ବାପା ନି ଆସି। ବାପା, ବାପା। ଆଉ ଇହାଦେ ଇଟା 4:30 ହେଇଗଲାନ, ଆଉ ମୁଇଁ ଇଟା ବାହାରି କରି ଫେର୍ ଯାଉଛେଁ। ରିଶା ତ ମା ଘର୍ ସାଙ୍ଗେ ଏକା ପଲାଲା, ଆଉ ଇଶା ଟିଉସନ୍ ଯାଇଛେ। ଆଉ ନିକେ ଇଟା ଯିମୁ ଇହାଦେ ମାର୍କେଟ, ସୁଭି ଆଉ ମୁଇଁ। ସୁଭି ଘିନବା, ପାଟ ଘିନବା, ଆଉ ହଲ୍ଦିର ଶାଢ଼ୀ ଘିନବା। ଆଉ ଟାଇମ୍ ତ 2-3 ଦିନ ନ ଅଛେ। କାଲି ନିକେ ହେମାନେ ବରଗଡ଼ ଯିବେ ବୋଧେ, ଆଉ ନିକେ ବ୍ଲାଉଜ୍ ବି ସିଲାବାକେ ଅଛେ, ସେଥିର୍ ଲାଗି। ଆଉ ଆମେ ତ ନିକେ ଶନିବାର ଦିନେ ଯିମୁ, ଯେହେତୁ ନାନୀ ଘରେ ନିନ, ଘର୍ ଛାଡ଼ିକରି ଏତେ ଦିନ ଯେଇ ନି ହୁଏ। ଆଉ ଝୁନି ଆର୍ ମୁଇଁ କଥା ହେଇଛୁ, ଏକା ସାଙ୍ଗେ ଶନିବାର ଯିମୁ। ଆଉ ମା ଘରେ କାଲି ପଲାବେ। ଆଉ କେତେ ଦିନ ପରେ ଆମର୍ ଇ ଏରିଆକେ ଆସଲି, 6 ମାସ୍ ପରେ, ଗୋଟେ ଖୁସି, ସେଟା ଗୋଟେ ଅଲଗା, ମା ଘର୍ ଯିବାର ଖୁସି। ବେଲେ ଇ ରାସ୍ତା ଗଲି କନ୍ଦିକେ ବି ନି ଆସୁଥାଇ। ବାପା ଯେନ୍ ଆସନ୍, ଦିନେ ଦୁଇ ଦିନ ଯେନ୍ ରହନ୍ ତ ଇନକେ ଆବାକେ ପଡୁନି ଥାଇ। ଏ ପୁରା ଖୁସି ଲାଗିଯାଉଛେ। ଇଆଡ଼େ ପୁରାପୁରି କେତେ ଘର୍ ଦୁଆର ଚେଞ୍ଜ ହେଇଗଲାନ ଏଇ 6 ମାସ୍ ଭିତରେ ଏକା। ଆଉ ଏଇଟା 6 ମାସ୍ ପରେ ମୁଇଁ ବି ଘରକେ ଏଇଟା ଯିମି। ତ ଏଇଟା ଆମର୍ ସାଲେପାଲିର ଜଗନ୍ନାଥ ମନ୍ଦିର ଦେଖୁନ୍, ପୁରା ନୂଆ କରିଦେଲେନ, ଆଉ ବନା ଚାଲିଥିଲା, ଆଉ ହେଇ ବି ଗଲାନ। ଆଉ ଏଇଟା ଯାଉଛୁ। ଇ ଗଲି, ଆହୁରି ଗଲି। କେନ୍ତା ହେଇଛେ ଗାଡ଼ି ଘୋଡ଼ା ଯିବା। ପୁରା 6 ମାସ୍ ପରେ ଆମର୍ ଘରକେ ଆସଲି, କେତେ ଖୁସ୍ ଲାଗୁଛେ। ହେଥିର୍ ଲାଗି ଘର୍ ଦୁଆର୍ ସଫା ସୁତର୍ ଥି ଟାଇମ୍। ଆମର୍ ଘର୍। ଆଉ ଏଇଟା ଆମର୍ ବାବୁ କେଡ଼େ ପୁରା ବଡ଼ ହେଇଗଲାନ, ଆଉ ସୁଭି ଏଟା ବାହାରୁଥିଲା ଘର୍। ପହଲା ତ ଆଇଲେ, ମାନେ ଘର୍ ଦୁଆର୍ ସବୁ ଧୁଇଲ୍ ବାଇଲ୍। ଏବେ ବାପା ଆସିଥିଲେ, ସବୁ ସଫା କରିକି ଯାଇଥିଲେ, ନୁହେଁ ତ ଏମାନଙ୍କୁ କେତେ ଆର ମେହନତ କରବାକେ ପଡ଼ିଥିତା ଯେ କିଏ ଜାନେ। ଆଉ ସଫା ସୁତର କରିଥିଲେ, ଏନ୍ତା କେତେ ଏବେ 4-5 ଦିନ ହଉଛି ବେଲେ ଘର୍ ଦୁଆର୍ ହେଟା ସଫା ସୁତର ସବୁ କରିକିରି ଅବଶ୍ୟ। ଏଇ! କାଣା? ଛି, ଛି, ଗଗଟା, ଛି। ଛି, ଛି, ଗଗଟା, ଛି, ଛି। ଦେଖି ତ ସେଫ୍ଟି ପିନ୍ ଖୋଲା ହେ, ଦେଇଛେ। ଇଟାକୁ ଡର। ବାଏ। ବାଏ ବାବୁ। ବାଏ ବାବୁ। ବାଏ ବାବୁ। ର ରେ ମାରେ। ତବୁ। ଇହାଦେ ବାଦଲ କରୁଥିଲା ଦେଖ। ତାର ଦେଖ ତ ଏଇଟା। ଚଲ୍। ହେଁ? ଫଟୋ ଗୁଟେ ଦେଖେଇ ଦେ ରେ। ଆଉ ଏଇଟା ଦେଖୁନ୍, ଏଇଟା ଆମେ ଶାଢ଼ୀ ମାନେ ସବୁ ଦେଖୁଛୁଁ। ଆଉ ଏଇଟା ପାଟ ନେବା, ବେଲେ କେନ୍ଟା ନେବା କାଣା ସବୁ ଏଇଟା, ବେଲେ ଇନ୍ତା ଯେନ୍ଟା ନି ଥିବା ନିଜର୍ ପାଖେ ହେଟା ଘିନବାକେ ପଡ଼୍ସି, ଯେହେତୁ ଏତେ ରେଟ୍ ଦେଇକରି ପାଟ ଘିନବେ ବେଲେ ନିକେ, ସମାନ ସମାନ କଲର୍ ବି ଘିନବାକେ ପଡ଼େ। ନିଜେ ଯେନ୍ ଯେନ୍ କଲର୍ ନିଜର୍ ପାଖେ ନି ଥିବା, ହେନ୍ତା କଲର୍‌ର ଶାଢ଼ୀ ଘିନବାକେ ପଡ଼୍ସି। ଆଉ ଏଇଟା ରିସା ଦେଖିକି ଭଲ୍ ନାଇଁ, ଭଲ୍ ନାଇଁ, କେନ୍ଟା ଭଲ୍, କେନ୍ଟା ଭଲ୍ ନାଇଁ ବୋଲସି। ଭଲ୍ ନାଇଁ। ଭଲ୍ ନାଇଁ। ଦୁଷ୍ଟ ନାଇଁ। ଭଲ୍ ନାଇଁ। ନାଇଁ କର, ନାଇଁ କର, ନାଇଁ କର। ଏଟା ଭଲ୍ ଦିଶୁଛେ? ଭଲ୍ ଦିଶୁଛେ ଏଟା? ଭଲ୍ ଲାଗୁଛେ। ରଖିଦିଅ। ଓକେ ବେଟା। ଏଟା ମାର୍ ଲାଗି ହଲ୍ଦି ଶାଢ଼ୀ ଦେଖୁଥିଲି ଯେ ନିକେ ପୁରା ପତଲା ପତଲାଟା ଥିଲା, ମୁଟାଟା ଆନିଦେବ କରିସ୍ମାର ବୋଲିଥିଲା, ବେଲେ ହେନ୍ତାଟା ମାନେ ନି ଥାଇ, ବେଲେ କେନ୍ଟା କାଣା ନେମି ବୋଲିକରି ଏଟା ଭାବୁଛେଁ। ସିଆଡ଼େ ହେଟା ଅମିତକେ ଭିଡ଼ିଓ କଲ୍ କରିଛେ ସୁଭି, ଆଉ ହେଟା ଶାଢ଼ୀ ବାଛୁଛନ୍ ସେମାନେ ଭିଡ଼ିଓ କଲ୍ ଥି ଦେଖା ଦୁଖି ହେଇକରି। ଆଉ ଏଟା ଗୁଟେ ତ ବାଛିଛେ, ସେଟା ଦେଖଉଥିଲା କେନ୍ତା ଦିଶୁଛେ ଦେଖ ବୋଲିକିରି। ଆଉ ଏଇଟା ମାର୍ ଲାଗି ଦେଖୁଥିଲି, ବାକି ଏଇଟା ମାନେ କିଛି ବି ଭଲ୍ ନାଇଁ ଲାଗବା। ଏଇଟା ତ ପୁରାପୁରି ମାଟିଆ କଲର୍ ଅଛେ, ହେ ଗୋଟେ ରାନୀ ଆରୁ ହଲଦିଆଟା ଅଛେ ଯେ ପୁରାପୁରି ପତଲା। ମା ହେନ୍ତା ପତଲା ଶାଢ଼ୀ ମାନେ ପିନ୍ଧେନି, ନିହେଲେ ଏଇଟା ଗୋଟେ ଭଲ୍ ଦିଶୁଥିଲା ସବୁ ଶାଢ଼ୀ ଭିତରୁ। ତାପରେ ଏଇଟା ଆମେ ପଲେଇ ଆସ୍ଲୁ ଅପ୍ସରା ଜୋନ୍‌କେ, ସୁଭିର ହଲ୍ଦି ଶାଢ଼ୀ ନେବାର୍ ଲାଗି। ଆଉ ଏଇଟା ମାନେ ଶାଢ଼ୀ ମାନେ ସବୁ ଦେଖଉଛନ୍, ହଲ୍ଦି ଶାଢ଼ୀ କେନ୍ତାଟା ନେବା ଯେ କେ ଜାନେ। ଆଉ ମୁଇଁ ଯେନ୍ ଦିନେ ହେଦିନେ ଯେନ୍ ଆସିଥିଲି ନିକେ ଗୁଟେ ବି ଭଲ୍ଟା ନି ଥାଇ, ଗୁଟେ ମଜବୁରୀରେ ଗୁଟେ ନେଇକି ଯାଇଥିଲି, ଆପଣମାନଙ୍କୁ ଦେଖାମି, ବ୍ଲାଉଜ୍ ସିଲାବାକେ ଦେଇ ଦେଇଛେ। ଆଉ ଏଇଟା ମାନେ ଆଜି ତ ସେ ଡୋଲା ସିଲ୍କର ସବୁ ଆସିଛେ, ହେଲେ ଶାଢ଼ୀ ମାନେ ଭଲ୍ ଭଲ୍ଟା ହଲଦିଆ କଲର୍‌ର, ବାକି ନିକେ ନେଲା ଦିନେ ନିକେ କିଛି ବି ନି ଥାଇ। ଆଉ ଇତାର ଉତ୍ପାତ ଯାହା କରୁଥିଲା ଯେ ଭଗବାନ, ମୁଇଁ ତ କାହିଁ ତାକେ ଧରିକି ଆଇଲି ମାର୍କେଟ ବୋଲିକରି ଭାବୁଛେ ଘାଏ ଘାଏ, ପୁରା ଏତେ ଉତ୍ପାତ ଯେ ନି କହୁନ ପୁରାପୁରି। ଇନ୍ତା ପୁରା ବଡିରେ ଯାହା ଅଛେ, ମୁହଁ ବି ତାହା ଅଛେ। ଏଇଟା ମାନେ ଭଲ୍ ଅଛି। ହେ, ଇ ଉପରେ ହଲଦିଆଟା ଯେନ୍ ହେଟା। ଭଲ୍ ଲାଗ୍ବା। କାହିଁ ଗଲା ସେ? ହଲ୍ଦି ଶାଢ଼ୀ ଆନ୍ଲୁ, ତାପରେ ଇଟା ନିକେ ଥମ୍ ରିଙ୍ଗଟେ ନେମି ବଏଲା ସୁଭି ଯେ ଇଟା ଫେର୍ ଗୋଟେ ସୁନା ଦୁକାନ୍‌କେ ଆସିଛୁଁ, ଏନ୍ତା ରାଉଣ୍ଡଟା ଇଟା ମୂଲା ଆଙ୍ଗ୍‌ଠିରେ ପିନ୍ଧବାର୍ ଲାଗି। ସେଟା ବାଛଲା ବେଲେ ସାଇଜ୍ ଖାଲି, ଏଟା ତ ବାଛବାର୍ କିଛି ତ ଥାଏନି, ସାଇଜ୍ ଦେଖୁଥିଲା, ହେଟା ବେଶୀ ଟାଇଟ୍ ନି ହେବା କି ଢିଲା ନି ହେବା ବୋଲିକିରି। ଆଉ ଇଟା ନେଇକରି ଫେର୍ ଘରକେ ଇଟା ଚାଲଲୁ। ଏଇ, ଏଇ, ହେଲା ନା, ବସ୍, ଯିମା ନା, ଘରକେ ଯିମା ନା। ଭାଇକେ ଗୋଟେ ଦେବ? ଭାଇକେ ଗୋଟେ ଦେଇଦେବ? ନାଇଁ, ଛୋଟ ବ୍ୟାଗ, ବଡ଼ ବ୍ୟାଗ। କାର ବିହାଘର ଅଛି ରେ ଏଟା? ଆଣ୍ଟି କି ମାଇ? ହଁ, ଚାଲ, ଦିଦି ଅଛି, ଦିଦିକେ ଦେଖେଇ ଦେବୁ, ଚାଲ। ଇହାଦେ 7 ବାଜଲାନ, ଇଟା ଘରକେ ଯାଉଛୁନ, ଗଲେ ଫେର୍ ରନ୍ଧା ବଢ଼ା କରବାର୍ ଅଛେ। ତାପରେ ଇନକେ ଆସଲେ ତ ଇନେ ବିନା କିଛି ନେଇକରି ତ ଛୁଆମାନଙ୍କର ସାଙ୍ଗେ ଯେଇ ନି ପାର। ମାନେ ସେମାନେ ଦୁଇଟା ଦୁଇ ବହେନ୍ ଗାଡ଼ିରେ ବସିଛନ୍, ଆଉ ଦୁଇଟା ପେଟିସ୍, ଦୁଇଟା ପେଷ୍ଟ୍ରି, ଆଉ ଗୁଟେ କାଣା, ତାପରେ କୋଲ୍ଡ ଡ୍ରିଙ୍କସ୍, ହୁସ୍, ଚକୋଲେଟ୍ ସବୁ ଏଇଟା ଅର୍ଡ଼ର ହେଇଛେ। ସେମାନେ ସେନେ ବସିଛନ୍। ଆଉ ଗୁଟେ ପନିର ରୋଲଟେ ବୋଲିଥିଲା, ଏଇଟା ମାନେ ସବୁ ହେଟା ଅର୍ଡ଼ର ଦେଇଛେ, ହେଟା ଗରମ କରି କରି ଦଉଛନ୍ ଇହାଦେ। ଆଉ ଏଇଟା ନେଇକରି ଯିମୁ, ତାପରେ ଗଲେ ଫେର୍ ରନ୍ଧା ବଢ଼ା, କାଣା ରନ୍ଧା ବଢ଼ା କରମି ଯେ କିଏ ଜାନେ। ଆଉ ନିକେ, ଇହାଦେ ଏନ୍ତା ହିଁ ଟେନସନ୍ ବି ନିନ, ଏମାନେ ଦୁଇ ଲୋକ ତ ଇଟା ମାନେ ନେଲେ ଇଟା ଇଆଡ଼ୁ ସିଆଡ଼ୁ ଖାଇବେ। ଆଉ କାମ୍ ଧାମ୍ ସବୁ ସରଲାନ, 8:30 ବାଜିଛେ, ଆଉ ରୁଟି କରିଦେଲିନ। ନାନୀ ଘରେ ନାଇନ, ନାନୀ ଘରେ ଯାଇଛନ୍ ରାଉରକେଲା, ଆୟୁଷ ଆଉ ନାନୀ। ଆଉ ଦାଦା ତ ହେନ୍ତେ ହିଁ ରହନ୍ନି। ତ ଆଜି ଜଲ୍ଦି ଜଲ୍ଦି କିଛି ସକାଲର ଛତି ତରକାରୀ ଥିଲା, ବୋଇଲେ ନିକେ ଗୁପଚୁପ୍ ସନ୍ଧ୍ୟାରେ ଖାଇଥିଲେ ବାପା ମା ଯେ ନିକେ, ତରକାରୀକେ ଗରମ କରିଦେଇଛେ। ଆଉ ଏଇଟା ମାର୍ ଲାଗି ଆଲୁ ଭଜା ଟିକେ ରଖିଦେଇଛେ, ଆଲୁ ଭଜା କରିଦେଇଥିଲିନ ଆର୍ ପରଟା କରିଦେଇଛେ। ଆଉ ଏଇଟା ଆଲୁ ଭଜା, ପରଟା ଧରିକିରି ଉପରକେ ଯାଉଛନ। ସବୁ କାମ୍ ଧାମ୍ ସରଲା, ଆଉ ଚାଲୁନ୍ ଫିର୍ ଉପରକେ ଯାଏସି। ରଥଯାତ୍ରା ଦିନେ ଯେନ୍ ମିଲସି ସୀତା ଭୋଗର କଥା ହିଁ ଅଲଗା, ଆଉ ବହୁତ ଟେଷ୍ଟି ଲାଗ୍ସି ଏଇଟା ବାକି। ଆଉ ମୁଇଁ ତ ଖାଇ ଦଉଛେଁ, କାଲି ଦୁଇଟା ଖାଇଥିଲି, ଆଜି ଦୁଇଟା। ବୋଇଲେ ଇହାଦେ ସକାଳୁ କିଛି ଖାଇବାକେ ମନ୍ ନି ଲାଗ୍ଲା, ମାନେ ଭାତ ଖାଇଥିଲି। ଆଉ ଇହାଦେ ଏଇଟା ଏମାନଙ୍କୁ ଦେଲି ଯେନ୍ତା ନିକେ ମତେ ବି ଖାଇବାକେ ମନ୍ ଲାଗ୍ଲା ଯେ ଦୁଇଟା ଏଇଟା ଆନି ପକାଲି। ଆଉ ଇହାଦେ ବସିକିରି ଆରାମସେ ଖାଉଛେ। ପହଲା ଗୁଟେ ଆନିଥିଲି, ତାପରେ ଆଉ ଗୁଟେ ବି ଆନି ପକାଲି। ଖାଇବ ତ ଭଲସେ ଖାଇବ, ନି ଖାଇବ ବେଲେ ନି ଖାଇବ। ବାକି ସବୁଟା ଘିରେ ବନା ହଉଛେ କି ନି, ସବୁଟା ବସି ଯାଉଛେ, ଭଲ୍ ନି ଲାଗ୍ବାର୍। ଏଇଟା ମାନେ ଘି, ସବୁ ଘି ମାନେ ଏଇଟା ସବୁ ବସି ଯାଉଛେ। ଡାଲଡା ବୋଧେ।